ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡ଼ିଓକେ ମୋର୍ ସ୍ୱାଗତ। ଏଜକା ହଉଥିଲା ଆମର୍ ପୁରୀନ ପହଲା ଦିନ, ହେଥିର୍ ଆମେ ଲଜ୍ ନେଲୁ କି ପହଲାରୁ ଗାଧି ପାଧି ନେଲୁ ଆର୍ ଖାଇ ପିଇକିରି ଭାଇ ସମସ୍ତେ ଶୁଇ ନେଲୁ। ତାରପରେ ପୁରା 2 ଘଣ୍ଟା ଶୁଇକିରି ଉଠଲା ପରେ ତେଲ୍ ଫୁଲ୍ ମାଖି ନେଲୁ ଆର୍ ବାହାରି ଗନୁ ମିଲ୍ ଖାଇ ଯିବାର୍ ଲାଗି। ଆଉ ଖରାନ ସେକି ହେଉହା କରି ଯେତେବେଲେ ଆମେ ଯାଇକିରି ଗୁଟେ ହୋଟେଲନ ବସି ନେଲୁ, ଆମକୁ ଥାଲି ଥୁଲା ଦେଇନେଲେ ଆର୍ ତାର୍ ସାଙ୍ଗେ ସବୁ ସାମାନ ବି ଦେବାଟା ଷ୍ଟାର୍ଟ କରିନେଲେ। ବେଲେ ଆମେ ଖାଇ ଖୁଆକିରି ପଲେଇ ଆଇଲୁ ବଡ଼ ଦାଣ୍ଡନ ରଥଯାତ୍ରା ଲାଗି, ରଥ ବନଉଛନ୍ ସେଟା ଟିକେ ଦେଖବାର୍ ଲାଗି। କିନ୍ତୁ ଇ ଜାଗାନ ରଥ ବନାବାର କାରିଗର ମାନେ ଯେତେ ନାଇଁ ଥାଇ, ତାରନୁ ଏତକା ଟିଭି ଚ୍ୟାନେଲ ବାଲେ ଇନ ଥିଲେ। ଆଉ ବଡ଼ ଦାଣ୍ଡନ ଯେନ୍ ଆଡ଼କେ ଦେଖବ, ଏତ୍କି ଲେଖା କାଠ ଗଦନି ଯେ କାଣା କହେବ ହୋ। ତାରପରେ ଜଗନ୍ନାଥ ମନ୍ଦିର ଦର୍ଶନ କରି ସାରଲା ପରେ ଆମେ ପଲେଇଲୁ ଆମର୍ ଲଜ୍ ନିକେ। ଆଉ ଇନ ଘାଏ ବାଇ ଅଟକିଲା ପରେ ଫେର୍ ବାହାରି ଗନୁ ଆମେ ସମୁଦ୍ର ଆଡ଼କେ ଟିକେ ବୁଲି ଯିବାର୍ ଲାଗି। ବେଲେ ଯେହେତୁ ବୁଲି ଯାଉଛୁ ବେଲୁ ଆର୍ ବନେଇ ବେଗେ ଖାଇବାରଟା ବି ଧରିକି ଯାଇଥିଲୁ। କିନ୍ତୁ ଦେଖଲୁ ଯେ ଠିକ୍ ହେତ୍କି ବେଲେ ଜଗନ୍ନାଥ ମନ୍ଦିର ପତିତ ପାବନ ବାନାକେ ବଦଲୁଥିଲେ। ବେଲେ ସେଟାକେ ଆମେ ଟିକେ ଦର୍ଶନ କଲୁନୁ ଆର୍ ଚାଲି ଚାଲି ପହଞ୍ଚି ଗଲୁ ସମୁଦ୍ର ନିକେ। ଆଉ ଠିକ୍ ସମୁଦ୍ରନ ବୁଲାବୁଲି କରୁଥିଲୁ ଆର୍ ଯେନ୍ ହିସାବରେ ମେଘଟେ ଉଠାଲା ଯେ ଆମେ ତ ଡରେ ଆମର୍ ସାମାନ ପତର ଧରିକିରି ପଲେଇ ଆଇଲୁ ମନ୍ଦିର ଆଡ଼କେ। ଆର୍ ମନ୍ଦିରର ତରାପଟିଆ ଗୁଟେ ବସିକିରି ଖାଇ ବସିଲୁ। କିନ୍ତୁ ଠିକ୍ ହେତ୍କି ବେଲେ ପାଏନ୍ ବର୍ଷିବାର ଷ୍ଟାର୍ଟ ହେଇଗଲା, ଆମେ ତ ଦୌଡ଼ି ଦୌଡ଼ାକିରି ପଲେଇ ଆଇଲୁ ଆମର୍ କ୍ୱାର୍ଟର ନିକେ। ବାକି ଫେର୍ ମିଲମା ନେକ୍ସଟ ଭିଡ଼ିଓ। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧା।